ହ୍ୟାଲୋ ଭାଇମାନେ, ହାଜିର ଆର୍ ଏକ ନୂଆ ଭିଡ଼ିଓ ଲଗେ ତମକୁ ସବୁ ଲୋକ ସ୍ୱାଗତ। ତ ଭାଇମାନେ, ମୁଇଁ ଆଶା କରୁଛେଁ ତମେ ସବୁ ଲୋକ ମସ୍ତ ରହବ, ସୁସ୍ଥ ରହବ। ତ ଭାଇମାନେ, ବେଶୀ ଦିନ ହେଲା ଭିଡ଼ିଓ ନାଇଁ ଆସିଲା, କାଁଟା ଲାଗି ବୋଇଲେ କରେଣ୍ଟ ପଇସା ଭଲ ଭାବରେ ନାଇଁ ରହିଥିଲା, ପାଣି ପବନ ଲାଗି କରି, ଆର୍ କରେଣ୍ଟ ନାଇଁ ଲାଗି କରି ମୋବାଇଲ ଚାର୍ଜ ନାଇଁ ହେଲା, ତ ସେଟା ଲାଗି ଭିଡ଼ିଓ ବନାଇ ନାଇଁ ହେଇଥିଲା, ଆର୍ ଅପଲୋଡ଼ କରି ନାଇଁ ହେଇଥିଲା। ତ ଆଜିର ଭିଡ଼ିଓ ମସ୍ତ ଆଇସି ବୋଲି ମୁଇଁ ଆଶା କଲି। ଆର୍ ଇବାଟେ ଦେଖିପାରୁଥିବ, ଆମର ମୟଙ୍କ ବାବୁ କାକାଟା ସଙ୍ଗାଇଲା ନିଲେ ଖେଲବା କାଜି ତାନେ ବାହାର କରିଦେଲା, ଆର୍ ସବକେ ତାନେ ସିଫ୍ଟ କରଲାନି, ଖେଲି ଖେଲି ରହିଲା। ଆରେ ତ ଏବେ ଆମେ ଭାତ ଲଗାଇ ଦେବୁ। ଦେଖିପାରୁଥିବ, ମୟଙ୍କ ବାବୁର ଭାତ ବି ସେ ବାଢ଼ା ହେଇଗଲା ଏବେ। ତ ଭାଇମାନେ, ଆଜି ଆମର ତାନେ ହେଲା ଆଳୁ ଆର୍ ବିନ୍ସ ଶାଗ। ତ ଏବେ ଏଇଟାକେ ଆମେ ଖାଇଦେବୁ ଫଟାଫଟ। ଆରେ କାଜୁ ବାଡ଼ି ବାଟେ ଯିବାର ଅଛି, 3 ଦିନ ହେଲା ନାଇଁ ଗଲା। A few moments later. ଇଲା ଲାଠି ରେ ଦେଖ। କୋନ୍ ଲାଠି ବେଟ୍। ଇଲା ଲୁସ୍କି। ଝିକ୍, ଝିକ୍, ଝିକ୍। ଇଲା ଲୁସ୍। ବାହାରଲା ନା ବାହାରଲା? ଓଇ ଯୋ, ଯୋ, ମକେ ଦେ, ମକେ ଦେ, ମକେ ଦେ। ତ ଭାଇମାନେ, ବେଶୀ ଦିନ ହେଲା ଆମେ କାଜୁ ବାଡ଼ି ନାଇଁ ଆସିଲୁ, 4-5 ଦିନ। ବର୍ଷା ହେତେଲା, ସେଟାର ଲାଗି କରି ଆସବାକ୍ ନାଇଁ ହେତେଲା। ଆରେ ଆଜି ଅଲପ ଅଲପ ଖରା ଚେକଲା, ହେଟା ଲାଗି କରି ଆମେ କାଜୁ ବାଡ଼ ଆଡ଼େ ବୁଲବାକ୍ ଆଇଲୁଛେ। ତ ଆଜି କେତେ ବଡ଼ କାଜୁ ବାହାରଛେ 3-4 ଦିନ ଟା, ତ ସେଟା ତୋଲି ନେବୁ। ଆର୍ ଏଇ ସଞ୍ଜ ବେଲା ଗଲେ ବିଭାଘର ଆଡ଼େ ବୁଲିତେ ଯିବୁ, ତ ସେ ବାଟେ ଗଲେ ଦେଖାଇ ଦେବୁ ତମମାନକେ। ମୟଙ୍କ ବାବୁ ଇ ବାଟେ କାଜୁ ତୋଲଲାନି, କାଚାଟା ନାଇଁ ତୋଲ। କାଚାଟା ନାଇଁ ତୋଲ। ତ ଭାଇମାନେ, ଇବାଟେ ଦେଖିପାରୁଥିବ, ଆମର କାଜୁ ତୋଲା କାମ ଆରମ୍ଭ ହେଇଗଲା। ତ ଖରା ଜନ୍ ପ୍ରକାର ଚେକଲାନି, ବାଦଲିଆ ଖରା, କେନ୍ତି ଗରମ ଲାଗଲାନି ଆର୍ କହେବାକ୍ ନାଇଁନି। ଆମର ମୟଙ୍କ ବାବୁ ମିଶି ଇବାଟେ ସାଇକେଲ ଲଗେ ବସିକରି ଖାଲି ଖେଲି ଖେଲି ଏକା ଚକାମାନେ କିନ୍ଦ୍ରାଇ କିନ୍ଦ୍ରାଇ କରି। ତ ଭାଇମାନେ, କାଜୁ ତୋଲାଟା ସରଲା, ତ ଏବେ ଏଇଟା ଏବାଟା ବାକି ଅଛେ। ତ ଏଇଟା ମାନକେ ଆମେ ସବକେ ଏଇଟା ଉଠି କରିଦେବୁ। ଆରି ଘରେ ଯିବୁ, ଟାଇମ୍ ମିଶା ହେଇଗଲା ଏବେ ଗୋଟେ 5ଟା ପାଖାପାଖି। ତ ଘରେ ଗଲୁ ବୋଲଲେ ବିଭାଘର ବାଟେ ବୁଲିକେ ଯିବୁ, ତ ସେ ବାଟେ ଗଲେ ଦେଖାଇଦେବୁ ତମକେ ଭିଡ଼ିଓ ବିଭାଘରେ ନାଚବାଟା ମାନ। ତ ଭିଡ଼ିଓ କେନ୍ତି ତମେ କଣ୍ଟିନ୍ୟୁ ଦେଖତରା। ତ ଭାଇମାନେ, ଏ ବାଟେ ଦେଖିପାରୁଥିବ, ବସ୍ ରାନ୍ଧା ବନା ଲାଗିକରି ମାଣ୍ଡିଆ ପୁରା ଚାଲୁଛେ। ମାଣ୍ଡିଆ କୁଟି କୁଟି ମୁଣ୍ଡର ବାଲ ମାନ ଖୁସି ହେଇଯାଏ। ତ ଭାଇମାନେ, ବର୍ତ୍ତମାନ ଆମେ ପହଞ୍ଚି ଗଲୁ ମ୍ୟାରେଜ୍ ଘର ବାଟେ। ତ ଦେଖିପାରୁଥିବ, ବାସ୍ ବାଟେ କାଦୁଅ ହାଣ୍ଡି ଖେଲାଇଲାନି। ଆର୍ ଏଇଟା ମାନକେ କାଦୁଅ ହାଣ୍ଡି ଖେଲାଇ କରି ପାଣି ଗାଧେଇବାକେ ନେଲାନି ବନ୍ଧ ବାଟେ।